ଆଜ୍ଞା ନମସ୍କାର, ଏଇଟା ହଉଛି କଳାହାଣ୍ଡି, ଭାତର ଭୂଗୋଳ କଳାହାଣ୍ଡି। ତ ଏଇ କଳାହାଣ୍ଡିରେ ଗୋଟିଏ ଛୋଟ ଗାଁ ଅଛି, ସେ ଗାଁ ହେଉଛି ହରିପୁର। ଏବଂ ସେହି ଗାଁରେ ଜଣେ ଲୋକ ବସବାସ କରନ୍ତି, ତାଙ୍କ ନାଁ ହେଉଛି ଚୁଲବୁଲ ପାଣ୍ଡେ। ତାଙ୍କ ନାମ ଯେମିତିକା, ତାଙ୍କ ପରିବାର ବି ସେମିତିକା। ତାଙ୍କୁ ରୋହିତ ଆର୍ୟା ନାମରେ ବହୁତ ଲୋକ ଜାଣନ୍ତି। ତାଙ୍କ ରିଏଲ୍ ନାଁ ହେଉଛି ଚୁଲବୁଲ ପାଣ୍ଡେ। ତ ତାଙ୍କର ଚାରିଟି ପୁଅ ଅଛନ୍ତି ଏବଂ ତାଙ୍କ ଚାରିଟି ପୁଅର ନାମ ହେଉଛି, ଗୋଟିଏଙ୍କ ନାମ ଭଙ୍ଗା ଏବଂ ଗୋଟିଏଙ୍କ ନାମ ଚିରା ଏବଂ ଗୋଟିଏଙ୍କ ନାମ ଅଖାଦ୍ୟ ଏବଂ ଗୋଟିଏଙ୍କ ନାଁ ହେଉଛି ପଞ୍ଚର। ତ ଚାଲ ଆଗକେ ଯିମା। ସଡ଼ୁ ଘର କେନ୍ ଅଛି? କେନ୍ ସଡ଼ୁ? ସେ ଦିନାରୁ ଠିଆ ହେଇଛନ୍ ଯେ, ରୋହିତ ଆର୍ୟା। ଓହୋ, ଆକଡ଼ୋ ଯିଏ କି ବାଙ୍କଡ଼ୋ ଯିଏ? କେନ୍ ସାଇଡ୍ କି ଯିମୁ? ହେ ସିଧା ଯିବ ନା, ହେ ଛକ୍ ପାଖ ପଚରାବ। କିଏ ଅଛ ଘରେ? କିଏ ଅଛ ଘରେ? କିଏ ଅଛ? ସଡ଼ୁ, ନମସ୍କାର। ଯା, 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 ଯା। ଖୁବ୍ ଦିନ ପରେ। ହେ ସଡ଼ୁ, ଏଇଟା ମୋର୍ ପିଲା ବିହା ଅଛେ ତ କାର୍ଡ ଦିଆଛେ। ହଁ, ହଁ, ଆସ, ଆସ, ଆସ। ଘରେ ଭଲ ଅଛନ୍ ତ? ହଁ, ଏ ସଡ଼ୁ ଭଲ ଅଛନ୍ ନା, ସବକେ ଭଲ ଅଛନ୍। ଯେ, କେନ୍ତି ଆସ୍ଲ? ଚାଲି ଚାଲି ଆସ୍ଲି ନା। ବସ୍, ଆମର୍ ଛକ୍ ବସ୍ ଆସ୍ଲ କେଁ? ହଏ। ହଁ, ଆର୍ ସବୁ ଘରେ ଭଲ ଅଛନ୍ ତ? ହଏ, ଭଲ ଅଛନ୍। ଯେ ବାବୁ ମାନେ କାଣା ମାନେ? ବାବୁ ମାନେ ସବୁ ପଢୁଛନ୍ ଘରେ। ହଁ। ଏକ୍ଜାମ୍ ଅଛି ବୋଲୁଛନ୍ ଏଟା। ହଁ। ତ ପଢାପଢି ଚାଲିଛି। ହଁ। ଯେ, କେନ୍ କେନ୍ ଗାଁ ଗଲ ନା? କେନ୍ କେନ୍ ଗାଁ ବୋଲେ ଯିଛେ ନା, ସବୁ ଗାଁ ବୁଲିଛେ ନା। ଖାଲି ଆମର୍ ଗାଁ ବୁଲିଛେ ନା? ହଁ, ଆମର୍ ଗାଁ। ହଁ, ଭଲ, ଭଲ। ଯେ ସଡ଼ୁ କେନ୍ତା ଠିଆ ହେଇଛୁ ନା? ଏ ବାବୁ, ଭଙ୍ଗା ଚୌକି ଆନ ତ। ଇ ବୁଆ ଗୋ, ଇଅର୍ ଘରେ ବନେ ଚୌକି ଗୁଟେ ବି ନି ନା କେଁ? ନି ନା ସଡ଼ୁ, ଥୋ ନା, ମୁଇଁ ନି ବସେ ନା ଆରୁ, ଅନ୍ୟ ଗାଁ ଯିବାର ଅଛି। ଯେ ସଡ଼ୁ, ଚୌକି ନେ ନି ବସ ଯେ କେଁ ହେଲା କୁନି? ଯେ ପାଲ୍ ଗୋଟେ ବସ ହେଲେ। ହଁ ସଡ଼ୁ, ପାଲ୍ ଗୋଟେ ଆନ। ହଁ, ହଁ। ଏ ବାବୁ, ଚିରା, ପାଲ୍ ଗୋଟେ ଆନ ତ। ଇ ବୁଆ, ଇଅର୍ ଘରେ ଭଙ୍ଗା ଚୌକି ଅଛି, ଚିରା ପାଲ୍ ଅଛି। ଏ ନା, ଇତିନି ଥିବାଟା ଭଲ୍ ନିସି, ପଲାବି ନା ମୁଇଁ। ହଁ ସଡ଼ୁ, ଯୋଜନା ତାହେଲେ ମୁଇଁ। ଯେ ହେତ୍କି ଖରା ନା ଆସ୍ଲ ଯେ ବାସି ମଦ ଟିକେ ହେଲେ ପିଇ କରି ଯାଅ। ଖୁବ୍ ନାଇଁ, ଟିକେ ବୋଲେ ପିଇ କରି ଯାଅ, ଭଲ୍ ଲାଗ୍ବା, ପେଟ୍ ଥଣ୍ଡା ଲାଗ୍ବା। ଏତ୍କି ବାଧ୍ୟ କଲ ନା ବେଲେ ରଖିବି ନା ହୋ। ହଁ, ଯା ଆନ ସଡ଼ୁ। ହଁ, ଏ ବାବୁ ଅଖାଦ୍ୟ, ଖାନା ଟିକେ ଆନ ତ। ଇ ମୋର୍ ବୁଆ, ଇଅର୍ ଘରେ ଭଲ୍ ଖାନା ବି ନାଇଁ ନା ଦେଖନୁ। ଚାଷୀ କରି ନି ପୋସାଲା, ଯାଉଛେ ନା ମୁଇଁ ବୁଆ। ନାଇଁ ନା ସଡ଼ୁ, ମୁଇଁ ଯାଉଛେ ନା, ଥକି ଗଲି ନା। ଯେ, ନି ଖାନା ଖାଇବା ଲାଗି ତ ନାଇଁ ବେଲ। ବସ ବାଲା ଶୁନି ବସଲ, ଠାଉ ଠୁଇ କଥା ଦିଗ ଦିଗଲ। ଯେ, ଚାଲି ଚାଲି ଯିବ ନା କେଁ? ହଏ, ସଡ଼ୁ, ଚାଲି ଚାଲି ଯିବି। ସାଇକେଲ ନାଇଁ ଗଲେ? ଭଲ, ସାଇକେଲ ନାଇଁ ଗଲେ। ସାଇକେଲ ଟିକେ ଆନ। ହଁ। ଏ ବାବୁ, ପଞ୍ଚର, ସାଇକେଲ ଟିକେ ଆନ ତ। ବୁଆ, ଇଅର୍ ଘରେ ଭଲ୍ ସାଇକେଲ ବି ନାଇଁ ନା କେଁ? ପେଞ୍ଚର ସାଇକେଲ ମକେ ନି ଦେବି ବୋଲଛନ୍। ଯିବାର କଥା ନାଇଁ, କାନ୍ଦି। ହଁ ସଡ଼ୁ, ମୁଇଁ ଏସେ ତମେ ଧର ବିହା କାର୍ଡ। ଯାଉଛ ନା କେଁ? ହଏ। ହଁ, ଠିକ୍ ଅଛି, ଠିକ୍ ଅଛି। ଠିକ୍ ଅଛି, ଯିମା। କେତେ ତାରିଖ ବିହା ଏଇଟା? ଏଇଟା 22 ତାରିଖ। ହଁ, ଠିକ୍ ଅଛି। ହଁ। ଚାଲ, ଚାଲ। ହଁ ସଡ଼ୁ, ମାରୁଛେ ନା ତାହେଲେ। କାଣା? ମୁଡ଼ିଆ। ମାର। ଠିକ୍ ଅଛି। ଚାଲ।